ଏତେ ଲୋକ ଆଛ, ପୁରା ଗର୍ଜି ଯିବାର କଥା। ମହାରାଜ କି ଜୟ ହୋ! ଜୟ ହୋ! ତ ବହୁତ ଭଲ୍ ଲାଗୁଛେ, ବହୁତ ଭିଡ ହେଇଛନ୍। ତ ଶାୟରୀ ଗୁଟେ କହେମି କାଁ? ଖାଲି ଛୁଆ ମାନେ ରଡୁଛନ୍ କାଁ ବୋଲଛେଁ? ହେଁ? ସବେ ରଡବ ଇହାଦେ। ହେଁ, କାଁ? ଠିକ୍, ତୋର ଦାଁତ ବଲଦିଛେ ରେ। ତ ଏ ଦେଖ, ପର୍ବତ ଉପରେ ଘର କରିଥିନି, ପବନ ଉଡ଼ି ନେଲା। କେନ୍ତା ମେହେଜି ଗୁଟେ ବିହା ହେଇନି ଯେ ମୋର୍ ମୁହେଁ ପାଡ଼ି ଚାଲିଗଲା। ମା ହଁ, ଗନ୍ଧି ଗଲା ପୁରା। ଯେ ମହାରାଜ, ଭଲ୍ ଅଛନ୍ କେଁ? ପୁରାପୁରି ଭଲ୍। ବଢ଼ିଆ ଦିଶୁଛ ଯେ। ସୁନ୍ଦର ବି ଦିଶୁଥିମି। ତମର ମେଛାତି ମୁଇଁ ଫିଦା, ଜାନଛ କି ନି? ଇ ମେଛାତି ତମେ ଯଦି ଛୁଟିଆ ମୁଟିଆ ଘର ଛାବ ବେଲେ ବି ପାଏନ୍ ନା ଗଲେ। ସତେ? ହଁ। ଇବା, ଏନ୍ତା ବହୁତ ଡିମାଣ୍ଡ ମେଛାର। ଏନ୍ତା ହେଲେ ଦେବ ସେ? ଏନ୍ତା କେନ୍ତା ଦେମୁ ହୋ? ଇବା। ଫୁକଟିଆ ଦେମୁ। ଇବା। ଲୋକ୍ ପରେ ମା ମାନେ ତାକର ବାଲ୍‌କେ ରଖିଥିସନ୍, ସେ ଫେରି ବାଲା ହେଲେ ଏଇଟା କରସନ୍। ମୋର୍ ମେଛାର ବହୁତ ଡିମାଣ୍ଡ। ହଁ। ହଁ, ଲଣ୍ଡନରୁ ଏଇଟା ଫୋନ ହଉଛି। ଲଣ୍ଡନରୁ ଫୋନ ହଉଛେ? ହଁ। ଆରେ ବାପ ରେ। ହନୁମାନ ପ୍ରସାଦ ଜାନିଛ, କହୁତ କସନ୍ ଯେ। Very everything for you. ବେଲେ ହନୁମାନ ପ୍ରସାଦ ବି ଜହ ଦାମିତା। ହଁ। ହଁ। ବେଲେ ଡାକ ସେ ଆର୍ କାହା କାହାକେ, ମୁଇଁ ଏକଲା ଥିଲେ ଭଲ୍ ନାଇଁ ଲାଗେ କିନି। ଡାକ। ଇବା ଡାକ। ଇବା ସେ ଡାକବାର ଲୋକ୍ ଯେ। ଡାକ। ଇବା। ଆରେ। ମୁଇଁ ନି ଡାକେ ନା, ତମେ ଡାକବ ବୋଲେ। ତମେ ମାଇ। ମହାରାଜଙ୍କର ଆଦେଶ କ୍ରମେ ଆଉ ନୀଲୁ ଦାଦାର ଅନୁରୋଧ କ୍ରମେ ଆମେ ଆର କମେଡି ପାର୍ଟିକେ ଡାକମା। ଆସିକରି ଦୁହି କମେଡି ପାର୍ଟି ଜୋରଦାର ଲୋକ ହସାବେ ଆଉ ମନ୍ତ୍ରୀ ଆଜ୍ଞାଙ୍କର କହିବାର ଅନୁଯାୟୀ କୁତକୁତାବେ। ଜୋରଦାର ତାଲି ଦେଇକରି ସ୍ୱାଗତ କରୁନ୍ ବିକେ ମିଡିଆ, ଆମର ବଡ଼ି ଖୁସାବଡ଼ି। ବୀରାଧି ବୀରବର ପ୍ରବଳ ପ୍ରତାପୀ ମହାରାଜ ତାଡ଼କାସୁରଙ୍କର ଜୟ ହଉ, ମହାରାଜଙ୍କର ଜୟ ହଉ। ପ୍ରିୟ ଦର୍ଶକ ବନ୍ଧୁ, ଏଠାରେ ଉପସ୍ଥିତ ଥିବା ଏହି ଯାତ୍ରା କମିଟିର ସଭାପତି, ସମ୍ପାଦକ, ସମସ୍ତ ସଭ୍ୟ ଏବଂ ଦୂର ଦୂରାନ୍ତରୁ ଆସିଥିବା ସମସ୍ତ ଦର୍ଶକ ଦର୍ଶିକାମାନଙ୍କୁ ବିଜେ ମିଡିଆ କଟାପାଲି ତରଫରୁ ନମସ୍କାର। ଆରମ୍ଭ କରୁଛୁ ଆମ ବିଜେ ମିଡିଆ। ତା ପୂର୍ବରୁ ମୁଁ ମହାରାଜଙ୍କର ଆଦେଶ କ୍ରମେ ସୂଚେଇ ଦେବି ଯେ ଆମେ ଦୁଇଟି ପର୍ଯ୍ୟାୟ ରଖିଛୁ। ପ୍ରଥମ ପର୍ଯ୍ୟାୟ ବିଜେ ମିଡିଆ, ତାପରେ ପରେ ପୁଣି ଦ୍ୱିତୀୟ ପର୍ଯ୍ୟାୟ ଆଉ ଥରେ ଆସିବୁ ବିଜେ ମିଡିଆ ଟିମ୍କୁ ଧରିକିରି। ସବୁ ଫଟୋ ଭାଇମାନଙ୍କୁ ଅନୁରୋଧ କରମି, ବନେ କରି ଉଠାବ ଫଟୋ, ଗୁଟେ ପରେ ଗୁଟେ ଆଏବେ ଇନକେ ଲମଚଟୁ, ବିଜେ ମିଡିଆର ସବୁ ଲମଚଟୁ। ଠିକ୍ ଅଛେ, ଆସୁନ୍ ଦେଖମା। ଆଉ ଆପଣମାନଙ୍କୁ ଆଉ ଗୁଟେ ଅନୁରୋଧ କରିକିରି କାର୍ଯ୍ୟକ୍ରମ ଆମର ଆରମ୍ଭ କରମୁ ଯେ ଆମ କଳାକାରମାନଙ୍କୁ ଦୁଇଟା ଜିନିଷ ଦରକାର ଦର୍ଶକ ବନ୍ଧୁ, ଗୁଟେ ହେଲା ତାଲି ଆଉ ଗୁଟେ ହେଲା ଗାଲି। ଯେନ୍ଟା ବି ଦେବ ସେଟାକେ ଧରିକିରି ଆମେ ଘରକେ ପଲାମୁ ଚାଲି ଚାଲି। ଧନ୍ୟବାଦ। ଆସୁନ୍ ଦେଖମା ବିଜେ ମିଡିଆ ତାର ପ୍ରଥମ ପର୍ଯ୍ୟାୟ। ମାନପତ୍ର ମିଷ୍ଟର ନୀଲୁ କମେଡି ଓରଫ ନୀଲାମ୍ବର ସୁନା ଲାଠୋର ମହାଶୟ। ଆପଣ ଆମର ଅଞ୍ଚଳର ଜଣେ ବନେ ଜଣାଶୁନା ସମ୍ବଲପୁରୀ କମେଡି କଳାକାର ଆନ୍। ଖାଲି ଓଡ଼ିଶା ନାଇଁ, ବାହାର ରାଏଜ୍ ଥି ବି କମେଡି କଳାକାର ହିସାବେ ନାଁ କମେଇଛନ୍। ଯେନ୍ଥିର୍ ଲାଗି ଆପଣ ଅନେକ ଅନୁଷ୍ଠାନନୁ ସମ୍ମାନିତ ବି ହେଇସାରିଛନ୍। ସେଥିର୍ ଲାଗି ଆଏଜ୍ ଆମର ଚତୁର୍ଥ ଶୀତଳଷଷ୍ଠୀ ମହୋତ୍ସବ 2025 ଆପଣଙ୍କର ଭଳିଆ କଳାପ୍ରେମୀ ପ୍ରତିଭାକେ ସମ୍ମାନିତ କରି ନିଜକେ ଧନ୍ୟ ମନେ କରୁଛେ। ଆଏଜ୍ ଶୀତଳଷଷ୍ଠୀ ଉଦୟ ପ୍ରଭୁ ଶିବ ପାର୍ବତୀଙ୍କର ପାଦ ତଲେ ବିନତି କରୁଛୁଁ ଯେ ଆପଣଙ୍କର ବାକି ଜୀବନ ମଙ୍ଗଳମୟ ଦୀର୍ଘାୟୁ ହେଉ। ବିଜେ ମିଡିଆର ମାନପତ୍ର ପଢ଼ବାର୍ ଲାଗି ମୁଇଁ ଅନୁରୋଧ କରମି ସୋନାଲିକା ସାହୁ। ଚତୁର୍ଥ ଶୀତଳଷଷ୍ଠୀ ମହୋତ୍ସବ 2025। ରାମେଶ୍ୱର ମନ୍ଦିର, ବଡ଼ପଡ଼ା, ପଦ୍ମପୁର ଜିଲ୍ଲା, ବରଗଡ଼। ବିଜେ ମିଡିଆ କମେଡି ଟିମ୍, କଟାପାଲି, ବରଗଡ଼। ମହାଶୟ ମହାଶୟା, ଆପଣ ଆମର ଅଞ୍ଚଳର ଝନେ ବନେ ଜନାଶୁନା କମେଡି କଲାକାର ଆନ୍। ଖାଲି ଓଡ଼ିଶା ନାଇଁ, ଓଡ଼ିଶା ବାହାର ରାଇଜ ଥି ବି କମେଡି କଲାକାର ହିସାବେ ନାଁ କମେଇଛନ୍। ଯେନ୍ଥିର୍ ଲାଗି ଆପଣ ଅନେକ ଅନୁଷ୍ଠାନନୁ ସମ୍ମାନିତ ବି ହେଇସାରିଛନ୍। ସେଥିର୍ ଲାଗି ଆଏଜ୍ ଆମର ଚତୁର୍ଥ ଶୀତଳଷଷ୍ଠୀ ମହୋତ୍ସବ 2025 ଆପଣମାନଙ୍କର ଭଲିଆ କଲାପ୍ରେମୀ ପ୍ରତିଭାକେ ସମ୍ମାନିତ କରି ନିଜକେ ଧନ୍ୟ ମନେ କରୁଛେ। ଆଏଜ୍ ଶୀତଳ ଷଷ୍ଠୀ ଉଦେ ପ୍ରଭୁ ଶିବ ପାର୍ବତୀଙ୍କର ପାଦ ତଲେ ବିନତି କରୁଛୁଁ ଯେ ଆପଣଙ୍କର ବାକି ଜୀବନ ମଙ୍ଗଳମୟ ଆଉ ଦୀର୍ଘାୟୁ ହେଉ। ମୁଇଁ ଅନୁରୋଧ କରମି ଅଚ୍ୟୁତା ସେଠ ଦାଦାକେ ମଚାନ ଉପରକେ ଆସବେ। ଆଉ ତାଙ୍କର ସାଙ୍ଗେ ଅଜିତ ପାତ୍ର ଆଜ୍ଞାଙ୍କୁ ବି ଅନୁରୋଧ କରମି ସମ୍ମାନିତ ଉତ୍ସବରେ ଯୋଗଦାନ କରବେ। ଅଚ୍ୟୁତା ଦାଦା, ଆପଣଙ୍କୁ ମହାରାଜ ଆଦେଶ ଦେଇଛନ୍ ମଚାନକେ ଆସବାର ଲାଗି। ଜୋରଦାର ତାଲି ବାଜୁ ଖୁସାବୁଢ଼ୀ ମାର ଲାଗି, ଜୋରଦାର ତାଲି ବାଜୁ ଖୁସାବୁଢ଼ୀ ମାର ଲାଗି। ଏତେ ଏଜରେ ବି ସେ ଆସିକରି ଆମମାନଙ୍କୁ ଆନନ୍ଦିତ କରିଛନ୍, ଏଣ୍ଟରଟେନମେଣ୍ଟର ଖୁରାକ ଯୋଗେଇ ଦେଇଛନ୍। ବୁଢ଼ୀ ମାକେ ଦେଖଲେ ଲାଗ୍ସି, କଲାକାର ଜୀବନ କେନ୍ସି ବୟସନୁ ସୀମିତ ନାଇଁ ସେ। କଲାକାର ଛୁଆ ଗୁଟେ ବି ହେଇପାରେ, ତାର ସାଙ୍ଗେ ସାଙ୍ଗେ ମରବାର ତକ୍ ଗୁଟେ ବୁଢ଼ା ବୁଢ଼ୀଟେ ବି ହେଇପାରେ। ଗୁଟେ ଜୋରଦାର କରତାଲି ଦେମା ବଡ଼ି ଲାଗି। ତାଙ୍କୁ ସମ୍ମାନିତ କରବା ଲାଗି ଆଉଛନ୍ ଶୀତଳ ଷଷ୍ଠୀ ପୂଜା କମିଟିର ଝିଅମାନେ। ତାଲିରେ ସେ ଆପଣ ଡାୟଲଗ ଗୁଟେ ହଉ। ଆମେ ବୁଢ଼ୀ ମାକେ ଅନୁରୋଧ କରମା, ସେ ଡାୟଲଗ କହେବେ। ହଁ କି ନାଇଁ? ଜୋରଦାର ତାଲି ବାଜୁ। ହ୍ୟାଲୋ। ହଏ ଗୋ ମା, ମା, ମୋର୍ କଥା ଶୁନ୍। ମା, ତୋର୍ ନାତିକେ ବିହା କର୍ମା, ଜାନିଛୁ ତ? ହଁ। ଯେ ରିଙ୍ଗ ସେରେମନି କର୍ମା କେଁ କହ ତ? ହଁ, ରିଙ୍ଗ ସେରେମନି କର୍ମା। କେନ୍ତାଟା? କେନ୍ତାଟା, ଯେ ମୁଇଁ ଟିକେ ନାଇଁ ଜାନେ ତନ୍ତେ ଗୋ, ନାଇଁ ଜାନବା। ଯେ ରିଙ୍ଗ ସେରେମନି କର୍ମା ତ? ହଁ। ଭାଇମାନକୁ ଟିକେ କହ, ମୋର୍ ନାତି ବିହାକେ ରିଙ୍ଗ ସେରେମନି କର୍ମୁ ବୋଲି କହିଦେ ଟିକେ। ମୋର୍ ନାତି ରିଙ୍ଗ ସେରେମନି କର୍ମୁ ନା। ଧନ୍ୟବାଦ ସମସ୍ତ ଦର୍ଶକ ଦର୍ଶିକା ଏବଂ ଏଇ କମିଟିର ସମସ୍ତ ସଭ୍ୟ, ସଭାପତି, ସମ୍ପାଦକ ତଥା ଏଇ ଯାତ୍ରା କମିଟିର ସମସ୍ତଙ୍କୁ ବିଜେ ମିଡିଆ ତରଫରୁ ଅଶେଷ ଅଶେଷ ଧନ୍ୟବାଦ ଦେଇ ଆପଣମାନଙ୍କ ଠାରୁ ଆମେ ବିଦାୟ ନେଉଛୁ। ନମସ୍କାର, ନମସ୍କାର, ନମସ୍କାର। ଆମେ ବୁଢ଼ୀ ମାନୁ ହିନ୍ଦୀ ଡାୟଲଗଟେ ବି ଶୁନମା। ହିନ୍ଦୀ ଡାୟଲଗଟେ ବହୁତ ବଢ଼ିଆ କହେସନ୍। ହିନ୍ଦୀ ଡାୟଲଗଟେ ନିହାତି ଶୁନମା। ହିନ୍ଦୀ ଡାୟଲଗଟେ ମାର। अम्मा क्या कहती है? नहीं जानता मैं है। जानते हो? मैं जानता हूँ, माँ का सास का पति हूँ।